ଫ୍ରେଣ୍ଡସ୍, ନମସ୍କାର। ସୁଜାତା ରିଏଲ୍ ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ, ବହୁତ ଖୁସିରେ ଥିବେ। ଆଉ ଏଟା ଆମେ ବଲାଙ୍ଗୀର ଯାଇଥିଲୁ ମେଡିକାଲକେ, ତ ଏଟା ମୁଇଁ ରାନ୍ଧି ରୁନ୍ଧା ଦେଲି ସବୁ, ଛୁଆମାନଙ୍କର ଲାଗି ରଖିଦେଲି ଆଉ ଯାଇଥିଲୁ। ତ ମୁଇଁ କେବେ ନାଇଁ ଯାଇ, ଫାର୍ଷ୍ଟ ଥର ଯାଇଥିଲି ଏଟା ବଲାଙ୍ଗୀର ହସ୍ପିଟାଲକେ। ଆଉ ବହୁତ ବଡ଼ ହସ୍ପିଟାଲଟେ ଏଟା ହେଇଛେ, ବହୁତ ବଡ଼ଟେ ବନା ହେଇଛେ। ତ ମୁଇଁ ଆଗରୁ କେବେ ବି ନାଇଁ ଯାଇଥାଇ ହସ୍ପିଟାଲକେ, ବଲାଙ୍ଗୀରେ ଏଟା ଫାର୍ଷ୍ଟ ଥର ମୁଇଁ ଏଟା ଗଲି। ଛୁଆମାନଙ୍କୁ ଛାଡ଼ି ଦେଇକି ଯାଇଥିଲୁ ଆମେ। ତ ଏଟା ମୁଇଁ କାଉଣ୍ଟରରେ ଟିକେଟ୍ କରୁଛେଁ। ତ ମୁଇଁ ସବୁ ଭିଡ଼ିଓ କରି ନା ପାରି, ସମସ୍ତେ ଦେଖୁଥାନ୍ ତ ମତେ ବି ଟିକେ ଲାଜ ଲାଗୁଥା କାଣା କରୁଛେ ବୋଲିକରି। ଆଉ ଏଟା ନୂଆ ନୂଆ କରୁଛେଁ ତ ମତେ ବହୁତ ଲାଜ ଲାଗୁଥା। ତାପରେ ଏଟା ହସ୍ପିଟାଲରୁ କାମ ସରଲା, ତାପରେ ଏଟା ଲଖାନୀ ଗାର୍ମେଣ୍ଟକେ ଯାଇଥିଲୁ। ଆଉ ଏନେ ବହୁତ ଭଲ୍ ରେଟ୍‌ରେ କପଡ଼ା ମିଲସି ଆର୍ ବହୁତ ଭଲ୍ କପଡ଼ା ବି ମିଲସି। ତ ଏନୁ ଆମେ ଆନସୁଁ ବଲାଙ୍ଗୀର ଗଲେ। ଆଉ ନିଜୁଲ କହେଲା ମୋର୍ ଲାଗି ଆନିଦେବ ଟପ୍ ତିନିଟା ବଏଲା, ତ ତାର୍ ଲାଗି ଏଟା ଟପ୍ ତିନିଟା ଆନିଦେଲି। ଏଟା ସବୁ ଗଦେଇ ଦଉଥିଲେ, ତ ସେଥିରୁ ବାଛିକି ଆଗୁ ରଖିଦେଲି, ତାପରେ ତିନିଟା ସିଲେକ୍ଟ କଲି। ଆଉ ମୁଁ ବଲାଙ୍ଗୀର ଗଲେ ଆମେ ଏଇ ଦୁକାନନୁ ଆନସୁଁ। ଆଉ ଛୁଆମାନେ ତ ହେନ୍ତା ଯାହିଁ ଗଲେ ସେ କହେବା, ତ ମତେ ପେଣ୍ଟଟେ ଆନିଦେବ, ନାହେଲେ ଡ୍ରେସଟେ ଆନିଦେବ, ନାହେଲେ ଟପ୍‌ଟେ ଆନିଦେବ, ଜାଣା ହଉ ସେ କହେବା। ବାବୁ ନାଇଁ କହେ, ସେ ସବୁବେଲେ କହେବା। ତାର୍ ପ୍ରକୃତି ତାକେ ଛୁଆ ଦିନୁ ହେନ୍ତି କରିଦେଇଛନ୍ ତ ତାର୍ ବାପା, ବଏଲେ ସେ ସବୁବେଲେ ହେନ୍ତା କରସି। ତ ସେ ଭିଡ଼ିଓ କରୁଥିଲେ, ଇଆଡ଼େ ବସିଥିଲେ, ତ ତାହାକୁ ମୁଇଁ ଦେଖାଲି କେନ୍ଟା ନେମା ବୋଲିକି, ତାହାକୁ ମୁଇଁ ଏଟା ଦେଖଉଥିଲି। ତ ସେ ଭିତରୁ ବାଛଲି କେତେଟା ଆଉ ସେ ଭିତରୁ ତିନିଟା ଆନଲି। ସେ କହୁଥିଲେ ହେଟା ଭଲ୍ ଅଛେ ବୋଲୁଥିଲେ, ତ ଏଟା ମୁଇଁ ତାହାକୁ ପଚରଉଥିଲି। ଇଟା ନେମା କି ହେଟା ନେମା ବୋଲିକରି। ଆଉ ଏଟା ମୁଇଁ ଦେଖୁନ୍ କଲା ବାଛିଥିଲି ଟପ୍‌ଟା, ମତେ ବହୁତ ଭଲ୍ ଲାଗଲା। ଆଉ କପଡ଼ା ବି ବହୁତ ଭଲ୍ ଅଛି। ଆଉ କାଁ କର୍ମା, ମେଡିକାଲ କାମେ ଗଲେ ବି ତ ଛୁଆମାନେ ନାଇଁ ବୁଝନ୍, ତାକର୍ ଯେନ୍ଟା ଦରକାର୍ ସେଟା କହେବେ। ଆଉ ଏମାନେ ଏନ୍ତା ଅସୁବିଧାରେ ଯାଉଛନ୍ ବୋଲି ବି ସେମାନେ ନାଇଁ ବୁଝନ୍। ଆଉ ଏଟା ଗୁଟେ ବାଛଲି, ଆଉ ଏଟା ଗୁଟେ ବାଛଲି, ତିନିଟା ଯାକ ମତେ ଭଲ୍ ଲାଗଲା, କପଡ଼ା ବି ବହୁତ ଭଲ୍ ଅଛି। ତାପରେ ଏଟା ଆଖୁର ପଣା ହେଟା ପିଇଲୁ, ବାଟେ ହେଟା ପଡ଼ଲା ଜାଗାଟେ। ତ ସେ କହିଲେ ମୋର୍ ଗୁଟେ ଚ୍ୟାନେଲ୍ ଅଛି ବୋଇଲେ, ଆଉ ମୋର୍ ଚ୍ୟାନେଲ୍‌କେ ସେ ସବସ୍କ୍ରାଇବ୍ ବି କଲେ କହୁଥିଲେ। ତ ମୁଇଁ ତାଙ୍କର୍ ସାଙ୍ଗେ ଏଟା କଥା ଲାଗୁଥିଲି, ମୋର୍ ବି ଗୁଟେ ଚ୍ୟାନେଲ୍ ଅଛି କହୁଥିଲେ। ଆଉ ଏଟା ଆଖୁ ପଣା ବନାବାର୍ ଲାଗି ହେଟାକୁ କହିଲେ, ବହୁତ ଭଲ୍ ବନେଇଥିଲେ ବି। ତ ଏନୁ ବଲାଙ୍ଗୀରରୁ ତୁସରା ହେଟା ଗଲୁ, ବାଟେ ହେଟା ପଣା ପିଇଲୁ। ତାପରେ ହେଟା ଉତରିଥିଲୁ ଇ ଜାଗାରେ। ଆଉ ଏଟା କାଏଁ ଫୁଲ ଯେ ବହୁତ ସୁନ୍ଦର ଦିଶୁଥିଲା, ଅରେଞ୍ଜ କଲର୍ ହେଇଥିଲା ଆଉ ଜଙ୍ଗଲ ଭିତର ମାନକୁ ଯେନ୍ତା ହେଇଥିଲା। ଏଟା କାଏଁ ଫୁଲ ଯେ ମୁଇଁ ବି ନାଇଁ ଜାନି ଭଲ୍ ଭାବେ। ଏଟା ଉତରିଥିଲି ତ ମୁଇଁ ଏଟା କହିଲି, ଏଟା କାଏଁ ଫୁଲ ଗୋ, ଏତେ ଡାଲଟା ବହୁତ ସୁନ୍ଦର ଦିଶୁଛେ ବୋଲିକରି ଏଟା ଉତରିଥିଲି ଯେ ଏଟା ଡାଲଟା ଦେଖୁଥିଲି। ବହୁତଟେ ହେଇଥିଲା ପୁରା ହେଞ୍ଚ ହେଇକରି, ପୁରା ପତ୍ର ଯେତ୍କି ଆଉ ସେ ଫୁଲ୍ ବି ସେନ୍ତା ହେଇଥିଲା, ଅରେଞ୍ଜ କଲର୍, ବହୁତ ସୁନ୍ଦର ହେଇଥିଲା। ତ ଏଟା ତୁସରାର ଏରୋଡ୍ରାମ୍ ଫିଲ୍ଡ। ଏଟା ଗଲୁ ତ ବଲାଙ୍ଗୀରରୁ ଗଲୁ, କାମଟେ ଥିଲା ବୋଇଲେ ହେଟା ବାଟେ ହେଟା ପଡ଼ଲା। ଦେଖୁନ୍ କେତେ ସୁନ୍ଦର ହେଇଛେ ଗେଟ୍ ବି। ଆଉ ଭିତରକେ ନାଇଁ ଯାଇନ ଆମେ, ଭିତରକେ ନାଇଁ ଯାଉଁ ବୋଇଲୁ, ଏଟା ମୁହଁରୁ ମୁହଁରୁ ଏଟା ଭିଡ଼ିଓ କଲୁ, ଭିତରକେ ନାଇଁ ଯାଇନ। କାଏଁ ହେଲେ ସେନେ କେତେ ଜଣ ଠିଆ ହେଇଥିଲେ ବୋଇଲେ ମତେ ବି ଲାଜ୍ ଲାଗଲା ଯିବାର୍ ଲାଗି ଭିତରକେ। ତ ଆମେ ଯାର୍ ଘରକେ ଯାଇଥିଲୁ, ତାଙ୍କର୍ ଘରେ ପୁରା ଅମୃତଭଣ୍ଡା ପୁରା ତଲୁ ଫଲିଥିଲା, ବହୁତ ବଡ଼ ବଡ଼ ହେଇଥିଲା। ଏଟା ହେନ୍ତା ଦିଶଛି, କିନ୍ତୁ ବହୁତ ବଡ଼ ବଡ଼ ଥିଲା, ପୁରା ବୁନ୍ଧରୁ ପୁରା ଉପରକେ ମିତାନ୍ ପୁରା ହେଇଥା। ଆଉ ଲମ୍ବା ଲମ୍ବା ଗୁଟେ ହେଇଥା, ଆଉ ଗୁଟେ ଗୋଲ ଗୋଲ ପ୍ରକାର ହେଇଥା, ବହୁତ ଭଲ୍ ଦିଶୁଥା। ତ ଏଟା ମୁଇଁ ଭିଡ଼ିଓ କରି ପକାଲି। ଦେଖୁନ୍ କେତେ ଗଛଟା ଛୋଟ୍ ଅଛେ ଆଉ ତଲୁ କେତେ ହେଇଛେ ଯେ। ତ ଆଜିର୍ ଭିଡ଼ିଓକେ ଏନେ ଏଣ୍ଡ କରୁଛେଁ। ଆଜିର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ସବସ୍କ୍ରାଇବ୍ କଲା ପରେ ବେଲ୍ର ଆଇକନ୍କେ ପ୍ରେସ୍ କରବେ। ତ ଦେଖାମା ନେକ୍ସଟ ଭିଡ଼ିଓରେ, ରହିଲି, bye bye, love you all, take care.